Hello student, welcome to my class. ଆଜି ହେଲା ଆମର୍ 6 ନମ୍ବର କ୍ଲାସ୍। ଇତାର୍ ଆଗରୁ ଆମେ 5 ନମ୍ବର କ୍ଲାସ୍ କରିସୁଁ ପିଲେ। ଇଟା ହେଲା ଆମର୍ 5 ନମ୍ବର କ୍ଲାସ୍। ଇନୁ ଆମେ କାଣା ପଢ଼ନୁ ପିଲେ? ଦକ୍ଷିଣ ଆଫ୍ରିକାର ଯେନ୍ ଇଂରେଜ ସରକାର ଥିଲେ, ସେ କେତେଟା ଆଇନ ପ୍ରଣୟନ କରିଥିଲେ, ତାର୍ ବିଷୟରେ ଆମେ ପଢ଼ିଥିନୁ, ହେଲା। ଆର୍ ଆମେ ଟୋଟାଲ୍ ତିନିଟା ଆଇନ ବିଷୟରେ ପଢ଼ିଥିନୁ। ଇଟା 1 ନମ୍ବର, ଆଉ ଇଟା ହେଲା 2 ନମ୍ବର, ଆଉ ଇ ଜିନିଷ୍ ହେଲା ଇଟା ଆମର୍ 3 ନମ୍ବର। ଇ ତିନିଟା ଆଇନ ବିଷୟରେ ଆମେ ବହୁତ ଭଲ୍ କିନା ପଢ଼ିଛୁଁ ପିଲେ 5 ନମ୍ବର କ୍ଲାସ୍‌ରେ। ତମେ ଇ ଭିଡ଼ିଓକେ ଦେଖ, ତାପରେ ତମେ କାଣା କରବ ନା, ଇ 6 ନମ୍ବର କ୍ଲାସ୍‌କେ ଦେଖବ ବୋଲେ ତମକେ ବହୁତ ଭଲ୍ କିନା ବୁଝବାକେ ମିଲବା। ଠିକ୍ ଅଛେ ପିଲେ? ଦେଖ, ଆଜିର୍ କ୍ଲାସ୍‌ରେ ଆମେ କାଣା ପଢ଼ମୁ ଯେ ମୁଇଁ ତମକେ ବୁଝଉଛେଁ। ଦେଖ, ଗାନ୍ଧୀଜୀ ଦକ୍ଷିଣ ଆଫ୍ରିକାରୁ ଭାରତକୁ ଫେରିଲେ। ଦେଖ, ଗାନ୍ଧୀଜୀ କେନ ପିଲେ ଦକ୍ଷିଣ ଆଫ୍ରିକାକେ ଯାଇଥିଲେ? ଦାଦା ଅବଦୁଲ୍ଲା ନାମକ ଗୁଟେ ଭାରତୀୟ ମୁସଲମାନ ବ୍ୟବସାୟୀର କେସ୍ ଲଢ଼ବା ଲାଗି ଯାଇଥିଲେ, ହେଲା। ଆର୍ ସେ ଲଗେ ସେମାନେ ବହୁତ ସାରା କାମ କରଲେ, ସେ ବହୁତ ସାରା ଆନ୍ଦୋଳନ ବି କରିଛନ୍। ଆଉ ସେ ଜାଗାରେ ତାକର୍ କାମ ସରଲା ପରେ ସେ ଦକ୍ଷିଣ ଆଫ୍ରିକାରୁ ଭାରତକେ ଫେରିଛନ୍, ବୁଝିହେଲା? ତାପରେ ଭାରତରେ କାଁ କାଣା ହେଇଛେ, ଇଣ୍ଡିଆରେ କେନ୍ତା ପ୍ରକାର ତାକର୍ ଜୀବନ କଟଲା ଆଘେ, ତାର୍ ବିଷୟରେ ଆମେ ଇନକେ ପଢ଼ମୁ। ଠିକ୍ ଅଛେ ପିଲେ? ଚାଲ ଷ୍ଟାର୍ଟ କରୁଁ। ଦେଖ, ପହେଲା ପଏଣ୍ଟ ମୁଇଁ ଲେଖଲି ପିଲେ, ଦେଖ, କେବେ ଫେରିଲେ? ଗାନ୍ଧୀଜୀ କେବେ ଯାଇଥିଲେ କହ? ଗାନ୍ଧୀଜୀ ଦକ୍ଷିଣ ଆଫ୍ରିକାକେ କେନ୍ ମସିହାରେ ଯାଇଥିଲେ? କମେଣ୍ଟ କର, କମେଣ୍ଟ ସେକ୍ସନରେ ମୁଇଁ ଚେକ୍ କରବି। ଠିକ୍ ଅଛେ? ଆରୁ ସେଟା କେନ୍ ମସିହାରେ ଫିରିଛନ୍ ପିଲେ? 1915 ମସିହାରେ ଦକ୍ଷିଣ ଆଫ୍ରିକାରୁ ଗାନ୍ଧୀଜୀ ଫେରିଛନ୍ ଜାନୁଆରୀ 9 ତାରିଖ ଦିନ। ବୁଝିହେଲା? ତାପରେ କାଣା ହେବା ପିଲେ? ତାକର୍ ରାଜନୈତିକ ଜୀବନ ଷ୍ଟାର୍ଟ ହେବା, ବୁଝିହେଲା? ତାକର୍ ରାଜନୈତିକ ଜୀବନ ଆରମ୍ଭ ହେବା ଭାରତ ନେ, ବୁଝିହେଲା? ଇଣ୍ଡିଆରେ ତାକର୍ କାଣା ଷ୍ଟାର୍ଟ ହେବା? ପଲିଟିକାଲ କରିୟର ଷ୍ଟାର୍ଟ ହେବା, ରାଜନୈତିକ ଜୀବନ। ଦେଖ ପିଲେ, ରାଜନୈତିକ ଜୀବନ କେନ୍ତା କିନା ଷ୍ଟାର୍ଟ ହେଲା, ତାର୍ ବିଷୟ ଥି ଏନ୍ତି ଇଟା ମାଇଣ୍ଡ ମ୍ୟାପ୍ ଗୁଡ଼ାକ ବନେଇକିନା ମୁଇଁ ତମକେ ପଢ଼ାବି। ଦେଖ, ଇ ଜିନିଷ୍ ମୁଇଁ ଏତ୍କି ଲେଖିଛେଁ, ବୁଝିପାରଲ? ଧୀରେ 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 ମୁଇଁ ସବୁ ତମକେ ଭଲ୍ କିନା ସର୍ଟକଟ୍ ଆରୁ କ୍ଲିଅରଲି, ଯେନ୍ତା କି ତମେ ଖୁବ୍ ଜଲ୍ଦି ରିଭିଜନ୍ କରିପାରବ, ସେ ହିସାବରେ ମୁଇଁ ତମକେ ବତଉଛେଁ, ବୁଝିହେଲା? ଭାରତରେ ରାଜନୈତିକ ଜୀବନ ଆରମ୍ଭ, ଇଟା ମୁଇଁ ଲେଖଲି। ତାର୍ ତଲେ ଇଟା ପହେଲା ପଏଣ୍ଟରେ ଲେଖିଛେଁ ପିଲେ। ଦେଖ, ପହେଲା ପଏଣ୍ଟରେ ମୁଇଁ କାଣା ଲେଖିଛେଁ? ରାଜନୈତିକ ଗୁରୁ, ସମାନ ଦିକିନା ଲେଖା ହେଇଛେ ଗୋପାଳ କୃଷ୍ଣ ଗୋଖଲେ। ବୋଇଲେ ଗାନ୍ଧୀଜୀର ରାଜନୈତିକ ଗୁରୁ କେନେ ପିଲେ, ପଲିଟିକାଲ ଟିଚର କେନେ ପିଲେ? ଗୋପାଳ କୃଷ୍ଣ ଗୋଖଲେ। ବୁଝିହେଲା? ପଲିଟିକ୍ସ କାମ କରବା ଆଗରୁ ତାକର ଗୁଟେ ରାଜନୈତିକ ଗୁରୁ ଥିଲେ, ବୁଝିପାରଲ କେନେ? ରାଜନୈତିକ ଗୁରୁ କାହାର? ଗାନ୍ଧୀଜୀର। ଗାନ୍ଧୀଜୀର ରାଜନୈତିକ ଗୁରୁ ହେଲେ ଗୋପାଳ କୃଷ୍ଣ ଗୋଖଲେ। ଆରେ ଗୋପାଳ କୃଷ୍ଣ ଗୋଖଲେ ତଲେ ଗୁଟେ କାଣା ଦିଆହେଇଛେ ପିଲେ? ଗୁଟେ ତୀର ଚିହ୍ନ ଦିଆହେଇଛେ। ଆର୍ ଲେଖା ହେଇଛେ, ଏକ ଆଦେଶ ଦେଲେ। କାଣା ଦେଲେ? କେନ୍ ଦେଇଛନ୍ ପିଲେ? ଗୋପାଳ କୃଷ୍ଣ ଗୋଖଲେ। ତମେ ଦେଖ, ଇ ତୀର ଚିହ୍ନ କାହାର ନୁ ଆସିଛେ? ଗୋପାଳ କୃଷ୍ଣ ଗୋଖଲେରୁ ଆସିଛେ। ବୋଇଲେ ଯେନ୍ ଆଦେଶ ଦେଇଛନ୍, ଇଟା କେନ୍ ଦେଇଛନ୍? ଗୋପାଳ କୃଷ୍ଣ ଗୋଖଲେ ଏକାର ଦେଇଛନ୍। ଫେର୍ ତୀର ଚିହ୍ନ ଦେଇକିନା ମୁଇଁ ଲଗେ ଲେଖିଛେଁ ଗାନ୍ଧୀଜୀ। ମାନେ ଇ ଆଦେଶଟା କାହାକେ ଦିଆଯାଇଛେ? ଗାନ୍ଧୀଜୀକେ ଦିଆଯାଇଛେ। ବୁଝିହେଲା? ଖାଲି ଇମ୍ପୋର୍ଟାନ୍ସ ୱାର୍ଡ ମାନକେ ଲେଖା ହେଇଛେ, ଇମ୍ପୋର୍ଟାନ୍ସ ଶବ୍ଦ ମାନକେ ଲେଖା ହେଇଛେ, ଯାହାର ଦ୍ୱାରା କି ତମକେ ସ୍ପିଡ୍ ଥି ବହୁତ ରିଭିଜନ୍ କରବା ଲାଗି ଇଜି ହେବା। ଠିକ୍ ଅଛେ? ତ ଦେଖ, ପହିଲାରୁ ଆର୍ ଥରେ ଷ୍ଟାର୍ଟ କରୁଁ। ଗାନ୍ଧୀଜୀର ରାଜନୈତିକ ଗୁରୁ ହେଲେ ପିଲେ ଗୋପାଳ କୃଷ୍ଣ ଗୋଖଲେ। ଆର୍ ସେ ଗୁଟେ ଆଦେଶ ଦେଇଥିଲେ। ସେ ଆଦେଶ କାହାକେ ଦେଇଥିଲେ? ଗାନ୍ଧୀଜୀକେ ସେ ଆଦେଶ ଦେଇଥିଲେ। କେନ୍ ଦେଇଥିଲେ? ଗୋପାଳ କୃଷ୍ଣ ଗୋଖଲେ। ବୁଝିହେଲା? ସେ ଆଦେଶ କାଣା ଥିଲା ପିଲେ? ଦେଖ, ଆଦେଶର ତଲେ ମୁଇଁ ଆର୍ ଗୁଟେ ତୀର ଚିହ୍ନ ଲଗେଇଛେଁ। ତାର୍ ମାନେ ଇଟା କେନ୍ତା ପ୍ରକାର ଆଦେଶ, ସେଟା ଇ ଲଗେ ଲେଖା ହେଇଛେ, ଏକ ବର୍ଷ ରାଜନୀତିରୁ ଦୂରେଇ ରହିବା ପାଇଁ। ସେ ଆଦେଶ କାଣା ଥିଲା କି ତମେ ଏକ ବର୍ଷ ରାଜନୀତିରୁ ଦୂରେ ରହ, ଭାରତରେ ରାଜନୀତି ନାଇଁ କର ତାଲ୍ ବୋଲିକରି କିଏ କହେଲେ? ଗୋପାଳ କୃଷ୍ଣ ଗୋଖଲେ କହେଲେ। ଦେଖ, ରାଜନୈତିକ ଗୁରୁ ହେଲେ ଗୋପାଳ କୃଷ୍ଣ ଗୋଖଲେ। ସେ କାଣା କରଲେ ନା ପିଲେ, ଗୁଟେ ଆଦେଶ ଦେଲେ। କେନ୍ ଦେଲେ? ଗୋପାଳ କୃଷ୍ଣ ଗୋଖଲେ ଗୁଟେ ଆଦେଶ ଦେଲେ। କାହାକେ ଆଦେଶ ଦେଲେ ପିଲେ? କାହାକେ ଆଦେଶ ଦେଲେ? ଗାନ୍ଧୀଜୀକେ ଆଦେଶ ଦେଲେ। ଆର୍ ସେ ଆଦେଶ କାଣା ଥିଲା ପିଲେ? ସେ ଆଦେଶ ଥିଲା ଏକ ବର୍ଷ ରାଜନୀତିରୁ ଦୂରେଇ ରହିବା। ହେଲା, ଏକ ବର୍ଷ ତମେ ରାଜନୀତିରୁ ଦୂରେଇ ରହ, ଇଛନ୍ କିଛି ଷ୍ଟାର୍ଟ ନାଇଁ କର ବୋଲିକିନା ଗୋପାଳ କୃଷ୍ଣ ଗୋଖଲେ କହେଲେ। କାହାକେ? ଗାନ୍ଧୀଜୀକେ। ଆର୍ ଗାନ୍ଧୀଜୀ କେନ୍ ମସିହାରେ ସାଉଥ ଆଫ୍ରିକା, ଦକ୍ଷିଣ ଆଫ୍ରିକାରୁ ଭାରତକୁ ଆସିଛନ୍? 1915 ଜାନୁଆରୀ 9ରେ। ଇଟା ମନେ ରଖବ। ଠିକ୍ ଅଛେ? ତ ଦେଖ, ଇଟା ପହେଲା ପଏଣ୍ଟ। ଇଛନ୍ ଆସଲା ପିଲେ ସେକେଣ୍ଡ ପଏଣ୍ଟ, ମୁଇଁ ତମକେ ବୁଝଉଛେଁ। ରାଜନୈତିକ ଗୁରୁର ବିଷୟରେ ମୁଇଁ ସବୁ କିଛି ବୁଝାଲି। ଇଛନ୍ ଯେନ୍ ଏକ ବର୍ଷ ସେମାନେ ଯେନ୍ ରାଜନୀତିରୁ ଦୂରେ ନି ରହେଲେ ପିଲେ, ବୋଲେ ରାଜନୀତିରୁ ସେ ବାହାରେ ଏକା ରହେଲେ, ରାଜନୀତି କାମ୍ ନାଇଁ କରି। ତ ଇ ଯେନ୍ ଏକ ବର୍ଷ ମଧ୍ୟରେ ଗାନ୍ଧିଜୀର କାର୍ଯ୍ୟକଳାପ, ବୋଲେ ଇ ଯେନ୍ ଏକ ବର୍ଷ ସେମାନକେ ଟାଇମ୍ ମିଲିଗଲା, ସେ ଏକ ବର୍ଷ ତି ଗାନ୍ଧିଜୀ କାଁ କାଣା କରିଛନ୍, ତାର୍ ବିଷୟରେ ଆମେ ଜାନ୍ମା ଇଛନ୍, ହେଲା। ଦେଖ, ଏକ ବର୍ଷ ମଧ୍ୟରେ ଗାନ୍ଧିଜୀଙ୍କ କାର୍ଯ୍ୟକଳାପ, ଇଟା ଲେଖ୍ଲି 2 ନମ୍ବର ପଏଣ୍ଟ, ତାକର୍ ରାଜନୈତିକ ଜୀବନରଟା। ଲେକିନ୍ ଇ ତଲେ ବି ଆର୍ କେତେଟା ପଏଣ୍ଟ ଲେଖା ହେଇଛେ। ଦେଖ, ଇଟା 1 ନମ୍ବର ପଏଣ୍ଟ ଲେଖା ହେଇଛେ, ଫିର୍ ଇଟା 2 ନମ୍ବର ପଏଣ୍ଟ ଲେଖା ହେଇଛେ। ଇ 2 ନମ୍ବର ପଏଣ୍ଟର ଭିତରେ ଫିର୍ ଏକ, ଦୁଇ, ତିନଟା ପଏଣ୍ଟ ଅଛେ, ବୁଝିପାରଲ? ଇଟା ମୁଇଁ ସବୁ ଧୀରେ ଧୀରେ ତମକେ ବୁଝଉଛେଁ। ଦେଖ, 2 ନମ୍ବର ପଏଣ୍ଟ ଆସ୍ନୁ, ଯେନ୍ ଏକ ବର୍ଷ ଟାଇମ୍ ମିଲିଗଲା ଗାନ୍ଧିଜୀକେ, ଇ ଟାଇମ୍ରେ ଗାନ୍ଧିଜୀ କରଲେ କାଣା, କେନ୍ତା କେନ୍ତା କାମ୍ କରିଛନ୍, ଠିକ୍ ଅଛେ? ଦେଖ, ଷ୍ଟାର୍ଟ କରୁ। ଇ ଯେନ୍ ଏକ ବର୍ଷ ଭିତରେ ଗାନ୍ଧିଜୀ କାଣା କରଲେ? ଭ୍ରମଣ କରଲେ। କାଣା? ଭ୍ରମଣ, ବୁଲଲେ, ବହୁତ ଜାଗା ଟ୍ରାଭେଲ୍ କରଲେ, ନୂଆ ନୂଆ ଜାଗା ଦେଖବା ଲାଗି ଭ୍ରମଣ କରଲେ, ବୁଲିଗଲେ ସବୁ ଜାଗାକେ, ଭାରତର ବିଭିନ୍ନ ସ୍ଥାନ ମନକେ, ଅଲଗା ଅଲଗା ରାଜ୍ୟ ମନକେ, ସହର ମନକେ କାଣା କରିଛନ୍? ଗାନ୍ଧିଜୀ ବୁଲବା ଲାଗି ଯାଇଛନ୍ ସେ ଏକ ବର୍ଷ ଭିତରେ। କେଁ ଯେ ପିଲେ, କାହିଁକି ଲେଖା ହେଇଛେ ଇ ଲଗେ? ତଲେ ଏନ୍ତା ତୀର ଚିହ୍ନ ଦେଇକିନା ଲେଖା ହେଲା କାହିଁକି। କେଁ କରବା ଲାଗି ମାନେ ବୁଲିଛନ୍ ନା, ରାଜନୈତିକ ମନୋଭାବ ଲକ୍ଷ୍ୟ କରିବା ପାଇଁ। ହେଲା, ରାଜନୈତିକ ମନୋଭାବ ଲକ୍ଷ୍ୟ କରିବା ପାଇଁ। ଦେଖ, ଯେତେବେଲେ ଗାନ୍ଧିଜୀ ସାଉଥ ଆଫ୍ରିକା ତି ଆନ୍ଦୋଳନ ମାନେ କରଲେ, ସେ ଟାଇମ୍ ତି କାଣା କରବାକେ ପଡ଼ଲା ନା, ସେ ଏରିଆର ଲୋକକେ, ସାଉଥ ଆଫ୍ରିକାର ଲୋକକେ ସେମନକେ ଆକ୍ଟିଭ କରବାକେ ପଡ଼ଲା, ଜାଗ୍ରତ କରବାକେ ପଡ଼ଲା, ଯେ ସେମାନଙ୍କର ତି ରାଜନୈତିକ ମନୋଭାବ କେନ୍ତା ଅଛେ ଜାନବା ଲାଗି ବହୁତ ମେହନତ କରବାକେ ପଡ଼ଲା। ତ ସେ ସେମ୍ କନସେପ୍ଟ ଗାନ୍ଧିଜୀ କାଣା କରିଛନ୍, ଭାରତୀୟ ଲୋକମାନଙ୍କର ଉପରେ ରାଜନୈତିକ ମନୋଭାବ କେନ୍ତା ଅଛେ, ରାଜନୀତିକେ ନେଇକିନା ତାକର୍ କାଣା ଚିନ୍ତାଧାରା ଅଛେ, ସେ ସବୁ ବିଷୟରେ ଲକ୍ଷ୍ୟ କରବା ଲାଗି, ଇନଭେଷ୍ଟିଗେସନ୍ କରବା ଲାଗି, ଜାନବା ଲାଗି, କେନ୍ ଏରିଆର ଲୋକ କାଣା ଭାବସନ୍ ରାଜନୀତିକେ ନେଇକିନା, ଇଂରେଜ ମାନଙ୍କର ବିଷୟରେ କାଣା ଭାବସନ୍, ଇ ସବୁ କିଛି ଆଇଡେଣ୍ଟିଫାଏ କରବା ଲାଗି, ନୁରବା ଲାଗି, ଲକ୍ଷ୍ୟ କରବା ଲାଗି ସେ ଏକ ବର୍ଷ ଗାନ୍ଧିଜୀ ସବୁ ଜାଗାକେ, ସବୁ ସ୍ଥାନକେ ଭ୍ରମଣ କରିଛନ୍, ବୁଲିଛନ୍। ବୁଝିହେଲା? କେନ୍ ଜିନିଷ୍ କରବା ଲାଗି ନା ରାଜନୈତିକ ମନୋଭାବକେ ଚିହ୍ନବା ଲାଗି, ଜାନବା ଲାଗି। ହେଲା, ଅନ୍ୟ ଅନ୍ୟ ରାଜ୍ୟର, ଅନ୍ୟ ଅନ୍ୟ ଲୋକର, ଅନ୍ୟ ଅନ୍ୟ ସ୍ଥାନର ଲୋକମନକେ ଭଲକିନା ବୁଝବା ଲାଗି ସେମାନେ ଭ୍ରମଣ କରିଛନ୍। ବୁଝିହେଲା? ଇଟା ହେଲା ଆମର୍ ପହେଲା ପଏଣ୍ଟ, ସେ ଏକ ବର୍ଷ ଭିତରେ। ସେକେଣ୍ଡ ପଏଣ୍ଟ ଦେଖ, ଏକ ବର୍ଷ ଭିତରେ ଆର୍ କାଣା କରିଛନ୍ ପିଲେ? ଗୁଟେ ଆଶ୍ରମ ପ୍ରତିଷ୍ଠା କରିଛନ୍, ଗୁଟେ ଆଶ୍ରମ ବନେଇଛନ୍। କେନେ ବନେଇଛନ୍? ଗାନ୍ଧିଜୀ। ବୁଝିହେଲା? ସେକେଣ୍ଡ କାମ କାଣା କରଲେ ସେ ଏକ ବର୍ଷ ଭିତରେ? ଗୁଟେ ଆଶ୍ରମ ବନାଲେ। ସେ ଆଶ୍ରମ କେବେ ବନଲା ପିଲେ? 1916 ମସିହାରେ। ଦେଖ, ଗାନ୍ଧିଜୀ 1915ରେ ଭାରତକେ ଆସଲେ ଦକ୍ଷିଣ ଆଫ୍ରିକାରୁ, ଆର୍ 1916ରେ ଗୁଟେ ଆଶ୍ରମ ବନାଲେ। ସ୍ଥାନ କେନ୍ଟା ପିଲେ? କେନ୍ ଜାଗାତେ, କେନ୍ ପ୍ଲେସ୍ରେ ସେ ଆଶ୍ରମ ବନିଛେ? ସେ ପ୍ଲେସ୍ର ନାଁ ହେଲା ଅହମ୍ମଦାବାଦ। ଅହମ୍ମଦାବାଦ, ବୁଝିହେଲା? ଇ ଜାଗାରେ କାଣା ବନିଛେ? ସେ ଆଶ୍ରମଟା ବନିଛେ। ଆର୍ ଅହମ୍ମଦାବାଦର କେନ୍ ଜାଗାରେ ପିଲେ? ଗୁଟେ ସାବରମତୀ ବୋଲି ଗୁଟେ ନଦୀ ଅଛେ, ସେ ନଦୀରେ ଗାନ୍ଧିଜୀ ଇ ଆଶ୍ରମଟା ବନେଇଛନ୍। ଇଟା ଗୁଟେ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ବୋଲି ତୁମେ ଜାନ। ଅହମ୍ମଦାବାଦ, ସାବରମତୀ ନଦୀ, ଆଶ୍ରମ ପ୍ରତିଷ୍ଠା 1916 ମସିହାରେ। କେନ୍ କରିଥିଲେ? ଗାନ୍ଧିଜୀ। ମୁଇଁ ଲଗେ ଷ୍ଟାର ମାର୍କ ଲଗାଲି, ବୋଲେ ତମକେ ଇ ଲଗେ ଟିକେ ଆକ୍ଟିଭ ହେଇକିନା ପ୍ରାକ୍ଟିସ୍ କରବାକେ ପଡ଼ବା। ଠିକ୍ ଅଛି ପିଲେ, ଦେଖ, କେବେ ବନାଲେ? 1916। କେନ୍ ଜାଗାରେ? ଅହମ୍ମଦାବାଦରେ। କେନ୍ ନଦୀ ସାଇଡ଼୍ରେ? ସାବରମତୀ ନଦୀର ସାଇଡ଼୍ରେ ବନାଲେ। ଠିକ୍ ଅଛେ। କାଁଥିର୍ ଲାଗି ବନାଲେ ପିଲେ? 3 ନମ୍ବର ପଏଣ୍ଟ ଇ ଲଗେ ଲେଖ୍ଲି ମୁଇଁ, କାହିଁକି? ସମାନ ଚିହ୍ନା ଦେଇକରି ଲେଖ୍ଲି, ଜ୍ଞାନ ପ୍ରସାର କରିବା ପାଇଁ, ସବୁ ଲୋକେ ଜ୍ଞାନ ବାଣ୍ଟବା ଲାଗି। ଯେନ୍ ଲୋକମାନେ ରାଜନୀତି ବିଷୟରେ ନାଇଁ ଜାନନ୍, ଯେନ୍ ଲୋକମାନେ ଇନୋସେଣ୍ଟ, ଯାହାର୍ ଥି କିଛି ଜ୍ଞାନ ନାଇଁ ନା, ହେନ୍ତି ଲୋକମାନକେ କାଣା କରବା ଲାଗି ପିଲେ? ଜ୍ଞାନ ପ୍ରସାର କରବା ଲାଗି, ବୁଝଲ କି ନି? ସବୁ ଲୋକେ ଜ୍ଞାନ ବାଣ୍ଟବା ଲାଗି, ଶିଖାବା ଲାଗି ଇ ଆଶ୍ରମଟା ବନା ହେଇଛେ। କେନ୍ ଲଗେ? ଅହମ୍ମଦାବାଦର ସାବରମତୀ ନଦୀ ସାଇଡ଼୍ରେ। କେନ୍ ବନେଇଛନ୍? ମହାତ୍ମା ଗାନ୍ଧୀ ବନଉଛନ୍। ତ ଇ ତଲେ ମୁଇଁ କାଣା ଲେଖିଛେଁ ପିଲେ? ଜ୍ଞାନର ତଲେ ଚାରଟା ଜିନିଷ୍ କହିଛେଁ। 1 ନମ୍ବର ଜିନିଷ୍, 2 ନମ୍ବର ଜିନିଷ୍, 3 ନମ୍ବର ଜିନିଷ୍, 4 ନମ୍ବର ଜିନିଷ୍। ପହେଲା ଜିନିଷ୍ ହେଲା ସତ୍ୟ, ଅହିଂସା, ନିଷ୍ଠା ଆର୍ ନିର୍ଭୀକତା। ବୁଝିହେଲା? ଇ ଚାରଟା ଜିନିଷ୍ର କାଣା କରୁଥିଲେ? ଗାନ୍ଧିଜୀ ଜ୍ଞାନ ଦଉଥିଲେ। ବୁଝିହେଲା? ଲୋକମନକେ ଜ୍ଞାନ ବାଟୁଥିଲେ। କେନ୍ କେନ୍ ବିଷୟରେ? ସତ୍ୟ, ଅହିଂସା, ନିଷ୍ଠା, ନିର୍ଭୀକତା। ବୁଝିହେଲା? ଇ ପଏଣ୍ଟ ମାନେ ତମେ ଯଦି ଲେଖିଦେଲ ବଲେ ଯେନ୍ ଆଜ୍ଞା ଖାତା ସୁଧବେ କି ନି, ଯେନ୍ ଆଜ୍ଞାଟା ତମର ଖାତା ସୁଧବେ, ସେ ଆଜ୍ଞା ପୁରା ଖୁସି ଖୁସିରେ ମାର୍କ ଦେବେ। ବୁଝିହେଲା କି ନି? ତମକେ ଇ ତିନଟା ପଏଣ୍ଟ ଲେଖବାର ବହୁତ ଜରୁରୀ ଏ। କେନ୍ତି କିନା ଲେଖବ, କେତେଟା ଶବ୍ଦରେ ଲେଖବ, କେନ୍ତା କରଲେ ମାର୍କ ମିଲବା, ଇ ସବୁ କିଛି ମୁଇଁ ତମକେ ନୋଟ୍ସରେ ଲେଖିକିନା ଦେବି, ହେଲା। ଯେତେବେଲେ ଇନ ତମକେ ନୋଟ୍ସ ଦେବି, ସେ ନୋଟ୍ସକେ ଏକା ତମେ ଏକ୍ଜାମରେ ଲେଖିକିନା ଆସବ, 1 ମାର୍କ ବି କଟବାର୍ ଚାନ୍ସ ନାଇନା। ବୁଝିହେଲା ପିଲେ? ଇଟା ମୁଇଁ ତମକେ ବୁଝାଲି ଯେ ଯେନ୍ 1 ବର୍ଷ ଟାଇମରେ ଗାନ୍ଧୀଜୀ ନୂଆ ନୂଆ ଜାଗା ବୁଲଲେ, ଗୁଟେ ଆଶ୍ରମ ବନାଲେ, ତାର୍ ଭିତରେ ବି ମୁଇଁ ବହୁତ ସାରା ଜିନିଷ୍ ବୁଝେଇଛେଁ। ବୁଝିପାରଲ? ଇଟା ହେଲା ତମର୍ 1 ବର୍ଷ ଭିତରର ଦୁଇଟା ପଏଣ୍ଟ ହେଲା। ଇଛନ୍ ଦେଖ ପିଲେ, ଆମେ 3 ନମ୍ବର, ରାଜନୈତିକ ଜୀବନର 3 ନମ୍ବର ପଏଣ୍ଟକେ ଆସ୍ନୁ। ଦେଖ, ରାଜନୈତିକ ଜୀବନ ଭାରତରେ ଷ୍ଟାର୍ଟ ହେଲା, ତାର୍ 1 ନମ୍ବର ପଏଣ୍ଟ ବୁଝାଲି, ତାର୍ 2 ନମ୍ବର ପଏଣ୍ଟ ବୁଝାଲି, ଇଛନ୍ ମୁଇଁ ତାର୍ 3 ନମ୍ବର ପଏଣ୍ଟ ବୁଝାବି। ଠିକ୍ ଅଛେ, ଚାଲ। ଇନ ଆସ୍ଲା ପିଲେ ମହାତ୍ମା ଆଖ୍ୟା। ସମସ୍ତେ କହେସନ୍ ମହାତ୍ମା ଗାନ୍ଧୀ। କାଣା? ମହାତ୍ମା ଗାନ୍ଧୀ। ମହାତ୍ମା ଗାନ୍ଧୀ ବୋଲି ସମସ୍ତେ କହେସନ୍। ଇଟା ଆମେ ସମସ୍ତେ ଜାନିଛୁଁ। ମହାତ୍ମା ଗାନ୍ଧୀ କାଏଁଥିର୍ ଲାଗି କହେସନ୍ କହ ପିଲେ? ଗାନ୍ଧୀଜୀକେ ମହାତ୍ମା ଗାନ୍ଧୀ ଏଖାର୍ କାଏଁ ଯେ କହେସନ୍? ବୁଝିହେଲା କି ନି? ଦେଖ ପିଲେ, ଇ ଲଗେ ମୁଇଁ ଗୁଟେ ମିଷ୍ଟେକ୍ କରଲି। ଇ ଲଗେ ହ୍ରସ୍ୱ ଇ ନେଇ ପିଲେ, ଦୀର୍ଘ ଇ ହେବା। ତମେ ଗୁଟେ ଜିନିଷ୍ ମନେ ରଖ, ଇ ଲଗେ ମୁଇଁ ତମକେ ବୁଝଉଛେଁ। ଗାନ୍ଧୀ ଯଦି ମୁଇଁ ଲେଖ୍ଲି ବଲେ ଏନ୍ତା ଲେଖ୍ବି, ଆଉ ଯଦି ଗାନ୍ଧୀଜୀ ଲେଖ୍ଲି ବଲେ ଏନ୍ତା ଲେଖ୍ବି। ଖାଲି ଗାନ୍ଧୀ ଯଦି ଲେଖା ହେଲା ବଲେ ଦ ରେ ଦୀର୍ଘ ଇ ଲାଗ୍ବା, ଆର୍ ଯଦି ଗାନ୍ଧୀଜୀ ଲେଖା ହେଲା ବଲେ ଜ ରେ ଦୀର୍ଘ ଇ ଲାଗ୍ବା, ଆର୍ ଦ ରେ ହ୍ରସ୍ୱ ଇକାର ଲାଗ୍ବା। ଇ ଦୁଇଟା ଜିନିଷ୍ରେ କନଫ୍ୟୁଜ୍ ନି ହେବ। ଏଥି ଯଦି ମିଷ୍ଟେକ୍ କରଲ ବଲେ ମାର୍କ କଟିଯିବା। ବୁଝିହେଲା? ସେ ମିଷ୍ଟେକ୍ ମୁଇଁ ଜଷ୍ଟ ଇ ଲଗେ କରିଥିଲି, ଇଟାକେ ମୁଇଁ ସୁଧରେଇ ଦେଲି, ତମେ ଯେନ୍ତା କି ଇ ମିଷ୍ଟେକ୍ ନାଇଁ କରବ। କେତେଟା ଜିନିଷ୍ ପିଲେ ଆଜ୍ଞାକେ, ମାଷ୍ଟର ମନକେ, ଯେନ୍ ସାର୍ ମାନେ ତମକେ ପଢ଼ଉଛନ୍, ସେମାନକେ ଜାନି ବୁଝିକିନା ମିଷ୍ଟେକ୍ କରବାର୍ କଥା। କାଏଁଥିର୍ ଲାଗି ଇ ଜିନିଷ୍ ମାନେ ବୁଝେଇ ହେବା ତମକେ ଯଦି ମିଷ୍ଟେକ୍ ଥିବା ବଲେ। ଠିକ୍ ଅଛେ ପିଲେ, ଇ କଥାବାର୍ତ୍ତା ଆର୍ କେଭେ ନେକ୍ସଟ ହେମୁ। ଇଛନ୍ ଆମେ ଜାନୁ ଯେ ମହାତ୍ମା ଗାନ୍ଧୀ ଆଖ୍ୟା, ଆମେ ମହାତ୍ମା ଏଖାର୍ କାଏଁ ଯେ କହେସୁଁ ଗାନ୍ଧୀଜୀକେ, ତାର୍ ବିଷୟରେ ଆମେ ପଢ଼ମୁ। ଇଟା ଗୁଟେ ଆଖ୍ୟା ଏ ପିଲେ, ମହାତ୍ମା ଗାନ୍ଧୀ ଗୁଟେ କହେବାର୍ଟା ଏ। ବୁଝିହେଲା କି ନାଇଁ? କିଏ ଦେଇଥିଲେ? ଇ ଯେନ୍ ଆଖ୍ୟା ଅଛେ, ମହାତ୍ମା ଗାନ୍ଧୀର ଆଖ୍ୟା କେନ୍ ଦେଇଥିଲେ? ରବୀନ୍ଦ୍ରନାଥ ଠାକୁର ବୋଲି ଗୁଟେ ଲୋକ୍ ଥିଲେ, ସେ ଲୋକ ଦେଇଥିଲେ। ବୁଝିହେଲା? ରବୀନ୍ଦ୍ରନାଥ ଠାକୁରକେ କାଣା କହେସୁଁ ଆମେ? ବିଶ୍ୱକବି ବୋଲିକିନା କହେସୁଁ, ହେଲା। ବିଶ୍ୱକବି କେନେ ପିଲେ? ରବୀନ୍ଦ୍ରନାଥ ଠାକୁର। ତ ରବୀନ୍ଦ୍ରନାଥ ଠାକୁରଙ୍କୁ କ'ଣ କୁହାଯାଏ ବୋଇଲେ ତମେ ଲେଖବ ବିଶ୍ୱକବି କୁହାଯାଏ, ହେଲା। ଆର୍ ମହାତ୍ମା ଆଖ୍ୟା କିଏ ଦେଇଥିଲେ ଗାନ୍ଧୀଜୀକେ ବୋଇଲେ ତମେ କହେବ ରବୀନ୍ଦ୍ରନାଥ ଠାକୁର। ବୁଝିହେଲା? ଇଟା ହେଲା ସେ କନସେପ୍ଟ। କେଁ ଯେ ଦେଇଥିଲେ, ହେଲା। ମହାତ୍ମା ଆଖ୍ୟା ତ ସୁଖେ ସୁଖେ ନି ଦିଆ ହେଇଛେ, ଫ୍ରି ତି ନି ଦିଅନ୍, ବୁଝିହେଲା କି ନି? ତ କେଁ ଯେ ଦେଇଥିଲେ, ତାର୍ କାରଣ ହେଲା ଦକ୍ଷିଣ ଆଫ୍ରିକାର ମହାନ ନୀତି ଯୋଗୁଁ। ବୋଲେ ଦକ୍ଷିଣ ଆଫ୍ରିକା ତି ଗାନ୍ଧୀଜୀ ଯେତେ ବଡ଼ ବଡ଼ କାମ ମାନେ କରିଛନ୍, ହେଲା, ଦକ୍ଷିଣ ଆଫ୍ରିକାରେ ଆମର୍ ଗାନ୍ଧୀଜୀ ଯେନ୍ତା ମହାନ ନୀତି ମାନେ ଲଗେଇଛନ୍, ତାକର୍ ପ୍ରୋସିଜର୍, ତାକର୍ କାମ କରବାର୍ ତରିକା, ଇଂରେଜ ମାନକେ ବିରୋଧ କରବାର୍ ତରିକା, ଆନ୍ଦୋଳନ ମାନେ କରବାର୍ ତରିକା, ସବୁ କିଛି ଦେଖିକିନା ରବୀନ୍ଦ୍ରନାଥ ଠାକୁରଜୀ ପୁରା ତାକର୍ ଫ୍ୟାନ୍ ହେଇଯାଇଥିଲେ, ଇମ୍ପ୍ରେସ୍ ହେଇଯାଇଥିଲେ। ସେଥିର୍ଲାଗି ସେ କାଣା କହେଲେ, ମହାତ୍ମା ଗାନ୍ଧୀକେ ମହାତ୍ମା ଆଖ୍ୟା ଦେଲେ। ବୁଝିହେଲା? ମହାତ୍ମା ଗାନ୍ଧୀଜୀକେ ମହାତ୍ମା ଆଖ୍ୟା ଦିଆହେଲା। ଇଟା ହେଲା ମହାତ୍ମା ଆଖ୍ୟାର କନସେପ୍ଟ 3 ନମ୍ବର। ବୁଝିହେଲା? ହେଲା, ତାକର୍ ରାଜନୈତିକ ଜୀବନର ମୁଇଁ ଇଛନ୍ ତମକେ 4 ନମ୍ବର ପଏଣ୍ଟ ବୁଝାବି। ବୁଝିପାରଲ? ଦେଖ, 4 ନମ୍ବର ପଏଣ୍ଟ କାଣା କହୁଛେ ଦେଖ। ସତ୍ୟାଗ୍ରହର ଅର୍ଥ କାଣା? ଦେଖ, ସତ୍ୟାଗ୍ରହର ଅର୍ଥ କାଣା? ଦେଖ, ସତ୍ୟାଗ୍ରହ ବିଷୟରେ ମୁଇଁ ଜଷ୍ଟ ଟିକେ କହିଥିଲି। ସତ୍ୟାଗ୍ରହ ବୋଲେ ତମେ ବୁଝିଯିବ ଯେ ପିଲେ ଦୁଇଟା ଜିନିଷ୍, ସତ୍ୟ ଆରୁ ଅହିଂସା। କାଣା ପିଲେ? ସତ୍ୟ ଆରୁ ଅହିଂସା ବୋଲି ମୁଇଁ ତମକେ କହିଥିଲି। ତ ଇଛନ୍ ସେଟାକେ ମୁଇଁ ଆର୍ ଟିକେ ଭଲକିନା ବୁଝଉଛେଁ ତମକେ। ଦେଖ, ସତ୍ୟାଗ୍ରହର ଅର୍ଥ ହେଲା ଭୀରୁତା ନୁହେଁ, ଡରବା ଲୋକ ନାଇଁ ସେ, ଡରି ଯିବାଟା ନାଇଁ ସେ। ବୁଝିହେଲା? ସତ୍ୟାଗ୍ରହର ରିଏଲ୍ ମିନିଂ ହେଲା ସତ୍ୟ ପ୍ରତି ଆଗ୍ରହ। ବୋଲେ ସତ୍ୟକେ ଜାନବାର୍ ଗୁଟେ ଆଗ୍ରହ, ଗୁଟେ ଇଚ୍ଛା। ବୁଝିହେଲା? ସତ୍ୟ ପ୍ରତି ଆଗ୍ରହ ଓ ଏକ ଶାନ୍ତିପୂର୍ଣ୍ଣ ଆନ୍ଦୋଳନ। ଇଟା ମନେ ରଖ ପିଲେ, ଇ ଜିନିଷଟା ବହୁତ ଇମ୍ପୋର୍ଟାଣ୍ଟ। ଶାନ୍ତିପୂର୍ଣ୍ଣ ଆନ୍ଦୋଳନ, ସତ୍ୟ ପ୍ରତି ଆଗ୍ରହ ଆଉ ଏକ ଶାନ୍ତିପୂର୍ଣ୍ଣ ଆନ୍ଦୋଳନ। ତାର୍ ଆଗରୁ କୁହାହେଇଛେ ଭୀରୁତା ନୁହେଁ, ଡରବା ଜିନିଷ୍ ନାଇଁ ସେ, ସତ୍ୟ ପ୍ରତି ଆଗ୍ରହ ଥିବାର ଅଛେ, ଇଚ୍ଛା ବହୁତ ଥିବାର ଅଛେ। ଆର୍ ଗୁଟେ ଶାନ୍ତିପୂର୍ଣ୍ଣ ଆନ୍ଦୋଳନକେ ଏଖାନ୍ ଆମେ କାଣା କହେମା? ସତ୍ୟାଗ୍ରହ ବୋଲି କହେମା। ଇଟା ହେଲା ତାର୍ ସତ୍ୟାଗ୍ରହର ଅର୍ଥ। ଆର୍ ଇ ସତ୍ୟାଗ୍ରହରେ ଦୁଇଟା ଜିନିଷ୍କେ ଏଖାନ୍ ଫଲୋ କରାଯାଏସି ପିଲେ, ସେଟା ହେଲା ସତ୍ୟ, ହେଲା, ସବୁଠାରୁ ସତ୍ ଜିନିଷ୍, ସତ୍ ଜିନିଷ୍ ଉପରେ କାମ୍ ହେବା, ଆରୁ ଅହିଂସା। କାଣା ପିଲେ? ଅହିଂସା। ଅହିଂସା। ବୁଝିହେଲା ପିଲେ? ଦେଖ, ମୁଇଁ ତମକେ ଇ ଜିନିଷ୍ ବୁଝାଲି ଯେ କେନ୍ତା ପ୍ରକାର ଗାନ୍ଧୀଜୀ ତାକର୍ ରାଜନୈତିକ ଜୀବନ ଭାରତରେ ଷ୍ଟାର୍ଟ ହେଲା। ବୁଝିହେଲା? ଦେଖ, ଇଟା ମୁଇଁ ତମକେ 6 ନମ୍ବର କ୍ଲାସ୍ରେ ବୁଝାଲି। ଇତାର ସଙ୍ଗେ ସଙ୍ଗେ ଆର୍ ଛୋଟିଆ ଦୁଇ ତିନିଟା କନସେପ୍ଟ ଅଛେ, ତାର୍ ବିଷୟରେ ମୁଇଁ ତମକେ ଇଛନ୍ ବୁଝଉଛେଁ। ଦେଖ, ପହଲା ଜିନିଷ୍ ଆସ୍ଲା ପିଲେ, ଇଂରେଜମାନଙ୍କୁ ଗାନ୍ଧିଜୀ ଧମକ ଦେଲେ। ଇଟା ଦେଖ, କେଁ ଯେ ଧମକ ଦେଇଛନ୍, କେବେ ଧମକ ଦେଇଛନ୍, ଧମକ ଦେଲାକେ କାଣା ହେଲା, ଇ ସବୁ ବିଷୟରେ ଆମେ ଜାନ୍ମା। ବୁଝିହେଲା? ଗାନ୍ଧିଜୀ ଇଂରେଜମାନଙ୍କୁ ଧମକ ଦେଇଛନ୍। କାଣା ଧମକ ଦେଇଛନ୍, କାଏଁ କାମ୍ ଲାଗି ଯେ ସେଟା ଦେଖ, ଆମେ ଇଛନ୍ ମୁଇଁ ତମକେ ବୁଝଉଛେଁ। କେତେ ମସିହାରେ ଗାନ୍ଧିଜୀ ଇଂରେଜମାନକେ ଧମକ ଦେଲେ? 1917 ମସିହାରେ। ଦେଖ, 1915 ମସିହାରେ ଗାନ୍ଧିଜୀ ଆସିଛନ୍ ସାଉଥ ଆଫ୍ରିକାରୁ, ଦକ୍ଷିଣ ଆଫ୍ରିକାରୁ। 1916ରେ ଆମର୍ ସାବରମତୀ ନଦୀ କୂଲରେ ଗୁଟେ ଆଶ୍ରମ, ଅହମ୍ମଦାବାଦର ଗୁଟେ ଆଶ୍ରମ ବନିଛେ। ଆର୍ 1917ରେ ଇଂରେଜମାନକେ ଗାନ୍ଧିଜୀ ଧମକ ଦେଇଛନ୍। ବୁଝିହେଲା? କେବେ ଦେଲେ? 1917ରେ। କଣ ପାଇଁ ଦେଇଛନ୍ ପିଲେ? ଇଂରେଜ ଉପନିବେଶ ଗୁଡ଼ିକ ପାଇଁ ଭାରତୀୟମାନଙ୍କର ନିଯୁକ୍ତିକୁ ବନ୍ଦ ନ କଲେ। ବୁଝିହେଲା? ଇ ଜିନିଷ୍ ଲାଗି। ଦେଖ, ଉପନିବେଶ ବୋଲେ କାଣା ଯେ ତମେ ଜାନିଛ କି ନାଇଁ ଯେ ନାଇଁ ଜାନେ, ଲେକିନ୍ ମୁଇଁ ତମକେ ଇଛନ୍ ଇ ଜାଗାତେ ବୁଝାବି। ହେଲା, ଉପନିବେଶ ବୋଲେ କାଣା ପିଲେ ଦେଖ, ହଁ, ମୁଇଁ ତମକେ ଗୁଟେ ଏକ୍ଜାମ୍ପଲ୍ ଦେଇକିନା ବତଉଛେଁ। ଦେଖ ପିଲେ, ଭାବିନିଅ, ଇଟା ହେଲା ଆମର୍ ଭାରତ। କାଣା? ଭାରତ, ଇଣ୍ଡିଆ, IND ଲେଖିଦେଲି। କାଣା ହେଲା? ଇଣ୍ଡିଆ। ବୁଝିହେଲା? ଆର୍ ଇ ଲଗେ ଅଛେ ପରେ ଇଂଲଣ୍ଡ। ବୁଝିହେଲା? ଇନକୁ କାଣା ହେଲା ପିଲେ? ଇଂରେଜ ମାନେ ଆସ୍ଲେ, ବ୍ରିଟିଶ ମାନେ ଆସ୍ଲେ, ଇଂରେଜ ମାନେ ତ ଇ ଲଗେ ମୁଇଁ B ଲେଖିଦିଛେଁ, ବୁଝିହେଲା? ବ୍ରିଟିଶ ମାନେ ଆସ୍ଲେ, ଆର୍ ମୁଇଁ ତମକେ ଡାଇରେକ୍ଟ କେନ୍ ଲଗେ ନଉଛେଁ ପିଲେ, ବ୍ରିଟିଶ ମାନେ ଇ ଲଗେ କାଣା କରୁଛନ୍? ଶାସନ କରୁଛନ୍, ରୁଲ୍ କରୁଛନ୍। କାଣା? ରୁଲ୍ କରୁଛନ୍, ଶାସନ କରୁଛନ୍। ବୁଝିହେଲା? ମୁଇଁ ଡାଇରେକ୍ଟ ଇ ସମୟରେ ନଉଛେଁ, ବ୍ୟାକ୍ ଷ୍ଟୋରିର ହିଷ୍ଟ୍ରି ନି କହେବାର୍ ନା ମୁଇଁ, ତମେ ଡାଇରେକ୍ଟ ଇ ଲଗେ ଶୁନ। କାଣା ଆସ୍ଲେ? ଇଂରେଜ ମାନେ ଭାରତକେ ଆସ୍ଲେ, ଆର୍ ଇ ଲଗେ ସେମାନେ ଶାସନ କରୁଛନ୍। ଶାସନ କେନ୍ତା କରି କରୁଛନ୍ ପିଲେ? ବିଜନେସ୍ କରୁଛନ୍, ବୁଝିହେଲା? ଆରୁ ଟ୍ରେଡ୍ କରୁଛନ୍। କାଣା କରୁଛନ୍? ଟ୍ରେଡ୍, ବ୍ୟବସାୟ କରୁଛନ୍। ତାକର୍ ଅନେକ ପ୍ରକାର ବିଜନେସ୍ ଅଛେ। ପୋଲିସ୍ ଅଛନ୍ ତାକର୍, ନେଭି ବାଲେ ଅଛନ୍, ଆର୍ମି ବାଲେ ଅଛନ୍, ସବୁ କାହାର ଅଛନ୍? ବ୍ରିଟିଶ ବାଲେକର୍ ଅଛନ୍, ବୁଝିହେଲା? ବ୍ରିଟିଶ ମାନକର୍। ତ ବ୍ରିଟିଶ ମାନେ କାଣା କରୁଛନ୍? ଭାରତକେ ଲୁଟୁଛନ୍, ହେଲା। ଇନ୍ ଲୋକର୍ ଯେତେ ବି ଇମ୍ପୋର୍ଟାଣ୍ଟ ଜିନିଷ୍ ମାନେ ଅଛେ, ଖାସ୍ କରି ମସଲା ଦ୍ରବ୍ୟ, ସୁନା ରୂପା, ଖଣିଜ ପଦାର୍ଥ, ସବୁ କିଛି କାଣା କରୁଛନ୍? ଇ ବ୍ରିଟିଶ ମାନେ ଇଣ୍ଡିଆରୁ ଇଂଲଣ୍ଡକେ ନେଇଯାଉଛନ୍, ବୁଝିହେଲା? ଇ ସବୁ କାମ୍ କରବା ଲାଗି କାଣା ଦରକାର ପିଲେ? ଲୋକମାନେ ଦରକାର କି ନି କହ? ପିପୁଲ୍, PEOPLE, ଲୋକମାନେ ଦରକାର। ଯେତେ ଅଧିକ ଲୋକ୍ ହେବେ, ଇମାନକର୍ କାମ୍ ହେତ୍କି ଜଲ୍ଦି ହେବା। ତ ଇ ଲୋକମାନେ କେନ୍ ଲୋକ ନୁରୁଥିଲେ? ସେମାନେ ଭାରତୀୟମାନକେ ଏଖାର୍ ୟୁଜ୍ କରୁଥିଲେ ତାକର୍ କାମ୍ କରବା ଲାଗି, ବୁଝିହେଲା? ଭାରତର ଜିନିଷ୍କେ ଲୁଟି କରି ନେବା ଲାଗି ଇଂରେଜ ମାନେ ଭାରତୀୟମାନକେ ଏଖାର୍ କାଣା କରୁଥିଲେ? ନିଜର୍ କାମରେ ଏଡ୍ କରୁଥିଲେ, ସେମାନକେ ଚାକରି ଦଉଥିଲେ ଜବ୍ କରବା ଲାଗି। ଆର୍ ସେ ଜବ୍ ଥି ଯେତେ ଇନକମ୍ ହେବା, ଜବ୍ କରବାର୍ ସଙ୍ଗେ ସଙ୍ଗେ ଯେତେ ଭାରତୀୟମାନକେ କାମ୍ କରାବେ, ସେ ସବୁ କିଛି ପ୍ରଫିଟ୍ ସେମାନେ ଇଂଲଣ୍ଡକେ ନେଇକିନା ପଲେଇ ଯାଉଥିଲେ। ବୁଝିହେଲା? କଣ ପାଇଁ? ଇଂରେଜ ଉପନିବେଶ ଗୁଡ଼ିକ ପାଇଁ ଭାରତୀୟମାନଙ୍କର ନିଯୁକ୍ତିକୁ ବନ୍ଦ ନ କଲେ। ତ ଗାନ୍ଧିଜୀ ଦେଖିଲେ ଯେ ଭାରତୀୟମାନକେ ତ ଅତ୍ୟାଚାର କରୁଛନ୍, ଭାରତର ସବୁ ଖଣିଜ ପଦାର୍ଥ, ମସଲା ଦ୍ରବ୍ୟ ଯେତେ ବି ଅଛେ, ସୁନା ରୂପା ଯାହା ବି ବାହାରୁଛେ ଭାରତରେ, ସେ ସବୁକେ ଇମାନେ ଲୁଣ୍ଠନ କରିକିନା ତାକର୍ ଦେଶକେ ନେଇ ଯାଉଛନ୍। ତାର୍ ଲାଗି ବି ଭାରତୀୟମାନକେ ବ୍ୟବହାର କରୁଛନ୍, ସେମାନକେ ଜବ୍ ଦଉଛନ୍, କାମରେ ସାମିଲ କରୁଛନ୍। ସେ ଜିନିଷ୍ ମାନକର୍ ଲାଗି ଗାନ୍ଧିଜୀ କାଣା କଲେ? ଇଂରେଜ ସରକାରକେ ଧମକ ଦେଲେ ଯେ ତମେ ଭାରତୀୟମାନକେ ବନ୍ଦ କର ନିଜର୍ କାମରେ ମିଶାବା ଲାଗି ବୋଲିକିନା ଧମକ ଦେଲେ। ବୁଝିହେଲା? ତମର୍ କାମ ତମେ ନିଜେ କର, ଏନ୍ତି ଟାଇପ୍ର କଥା ହେଇଗଲା। ବୁଝିହେଲା କି ନି? ଇଟା ହେଲା କଣ ପାଇଁର ମିନିଂ, ମୁଇଁ ଲଗେ ବୁଝେଇଦେଲି ତମକେ। ଇଂରେଜ ଉପନିବେଶ ଗୁଡ଼ିକ ପାଇଁ ଭାରତୀୟମାନଙ୍କର ନିଯୁକ୍ତିକୁ ବନ୍ଦ ନ କଲେ। ଇ ଜିନିଷ୍ ଲାଗି ସେମାନେ ଆଘରୁ ଚଲେଇଛନ୍ ନା ଇ କାମଟା, ଇ ଜିନିଷ୍କେ ବନ୍ଦ କର ବୋଲିକିନା ଗାନ୍ଧିଜୀ କାଣା କରଲେ? ଇଂରେଜମାନଙ୍କୁ ଧମକ ଦେଲେ। ବୁଝିପାରଲ କି ନି ପିଲେ? ଇଟା ହେଲା ସେ ଟୋଟାଲ କନସେପ୍ଟ ହେଲା। କାହାର ଧମକ ଦେଲେ, କେନ୍ ଜିନିଷ୍ର ଧମକ ଦେଲେ ଗାନ୍ଧିଜୀ? ହେଲା, ତମକେ ଫାୟାର କରିଦେବି, ତମକେ ଗୁଲି ଧରିକିନା ମାରିଦେବି ବୋଲି ଧମକ ଦେଇଥିବେ କେଁ କହ? ଇଂରେଜମାନକେ ହେନ୍ତି କହିଥିବେ କେଁ? ହେନ୍ତି ତ ନି କହିଥିବେ। ସେ କହିଲେ ସତ୍ୟାଗ୍ରହର ଧମକ ଦେଲେ। ଗାନ୍ଧିଜୀର ସବୁଠାରୁ ବଡ଼ ଅସ୍ତ୍ର ଶସ୍ତ୍ର କାଣା, ୱେପନ୍ କାଣା ପିଲେ? ସତ୍ୟାଗ୍ରହ। ବୁଝିହେଲା? କାଣା? ସତ୍ୟାଗ୍ରହ। କେନ୍ ଜିନିଷ୍ର ଧମକ ଦେଲେ ଗାନ୍ଧିଜୀ ଇଂରେଜମାନକେ? ସତ୍ୟାଗ୍ରହର ଧମକ ଦେଲେ। ସତ୍ୟାଗ୍ରହ ଦ୍ୱାରା ଗାନ୍ଧିଜୀ କାଣା କରିଛନ୍ ପିଲେ? ସାଉଥ ଆଫ୍ରିକାରେ ବହୁତ ସାରା ଆନ୍ଦୋଳନ କରିଛନ୍ ଆର୍ ସେଥି ସକ୍ସେସ୍ ବି ହେଇଛନ୍, ସଫଲତା ବି ସେମାନକେ ମିଲିଛେ। ବୁଝିହେଲା କି ନି? ସତ୍ୟାଗ୍ରହ ଦ୍ୱାରା। ତ ଇଂରେଜ ମାନେ ଗାନ୍ଧୀଜୀର ଇ ୱାର୍ଡ଼କେ ଶୁନିକରି କାଣା ହେଇଯାଉଥିଲେ? ଡରି ଯାଉଥିଲେ, ବୁଝିପାରଲ କି ନି? ତ ଇଟାକେ ଏଖାନ୍ କାଣା କହେସନ୍? ସତ୍ୟାଗ୍ରହ କହେସନ୍। ଗାନ୍ଧୀଜୀ କେନ୍ ଜିନିଷ୍ର ଧମକ ଦେଇଛନ୍? କାହାର ଧମକ ଦେଇଛନ୍? ସତ୍ୟାଗ୍ରହର ଧମକ ଦେଇଛନ୍। ତାର୍ ପରିଣାମ କାଣା ହେଲା ପିଲେ? ଏତ୍କି ଧମକ ଦେଇ ସାରଲା ପରେ ତାର୍ ପରିଣାମ କାଣା ହେଲା? ଗାନ୍ଧୀଜୀ ଧମକ ଦେଇ ସଫଲ ହେଲେ। ହେଲା, ତାର୍ ପରିଣାମ ଇଟା ହେଲା ଯେ ଇଂରେଜ ସରକାର ଡରିକିନା ଇ ଉପନିବେଶ ଲାଗି ଭାରତୀୟମାନଙ୍କର ନିଯୁକ୍ତିକେ ବନ୍ଦ କରଲେ। ବୁଝିହେଲା? ଇ ଧମକ ଦେବାଟା ଗାନ୍ଧୀଜୀର ସଫଲ ହେଇଛେ, ସକ୍ସେସ୍ ହେଇଛେ। ବୁଝିହେଲା ପିଲେ? ତାରପରେ ମୁଇଁ ତମକେ ଆଗକେ ଗୁଟେ କନସେପ୍ଟ ବୁଝଉଛେଁ। ପ୍ରାରମ୍ଭିକ ସ୍ତରରେ ଗାନ୍ଧୀଜୀଙ୍କର ଦ୍ୱାରା ଭାରତରେ ସଂଗଠିତ କେତେକ ଆନ୍ଦୋଳନ। ବୋଲେ ଇଛନ୍ କାଣା ହେବା, ଗାନ୍ଧୀଜୀ ଆର୍ ନୂଆ ନୂଆ ଜାଗାକେ ବୁଲବେ, ଆର୍ ସେ ଜାଗାରେ କାଁ କାଣା ଅସୁବିଧା ଅଛେ, ସେ ଅସୁବିଧାକେ ଗାନ୍ଧୀଜୀ ସମାଧାନ କରବା ଲାଗି ଚେଷ୍ଟା କରବେ। ବୁଝିହେଲା? ଏନ୍ତି କେତେଟା ଅସୁବିଧା ହେଲା, ଯାର୍ ଜାଗାତି କି ଗାନ୍ଧୀଜୀକେ ନିଜେ ଆସିକିନା ଆନ୍ଦୋଳନ କରବାକେ ପଡ଼ଲା, ସେ ଅସୁବିଧାକେ ସମାଧାନ କରବା ଲାଗି, ତାର୍ ସଲ୍ୟୁସନ୍ ବାହାର କରବା ଲାଗି। ବୁଝିହେଲା କି ନି ପିଲେ? ତ ସେ କେତେଟା ଆନ୍ଦୋଳନ ମାନେ କରିଛନ୍ ଷ୍ଟାର୍ଟିଂ ଟାଇମ୍ରେ ଭାରତରେ। ତ ଇଛନ୍ ହେବା ଭାରତରେ ତାକର ହିରୋ ଏଣ୍ଟ୍ରି, ଗାନ୍ଧୀଜୀର ପୁରା ହିରୋ ଏଣ୍ଟ୍ରି ହେବା ଇଛନ୍। କେନ୍ନ? ଭାରତରେ, ENTRY, hero entry India, IND, ଇ ଜାଗାରେ। ବୁଝିହେଲା? ତ ହେନ୍ତି କେତେଟା ଆନ୍ଦୋଳନର ନାଁ ମୁଇଁ ତମକେ କହି ଦଉଛେଁ। ପହେଲା ଆନ୍ଦୋଳନ ହେଲା ଚମ୍ପାରନ ଆନ୍ଦୋଳନ। ଇ ଚମ୍ପାରନ ଆନ୍ଦୋଳନର ବିଷୟରେ ମୁଇଁ ତମକେ ବହୁତ ଭଲ୍ କିନା ବୁଝାବି ପିଲେ। ଡିଟେଲ୍ସ ୱାର୍ଡ଼ କହେବି, ଗୁଟେ ଗୁଟେ ଜିନିଷ୍ ବୁଝାବି ତମକେ, ବହୁତ ମଜା ଲାଗ୍ବା। ତାପରେ ଆସ୍ଲା ପିଲେ ଖେଡ଼ା ଆନ୍ଦୋଳନ, ଏଟାକେ ବି ଆମେ ବହୁତ ଭଲ୍ କିନା ପଢ଼ମୁ। ତାରପରେ ଅଛେ ଆମର ଅହମ୍ମଦାବାଦ ଲୁଗା କାରଖାନା ଆନ୍ଦୋଳନ, ରାଉଲାତ ଆଇନ ବିରୋଧରେ ଆନ୍ଦୋଳନ, ଜାଲିଆନାୱାଲା ବାଗ ହତ୍ୟାକାଣ୍ଡ। ଇ ପାଞ୍ଚଟା ଯେନ୍ ଆନ୍ଦୋଳନ ମାନେ ଅଛେ, ଇ ବିଷୟରେ ମୁଇଁ ତମକେ ବହୁତ ଭଲ୍ କିନା ବୁଝାବି। ଆରୁ ତମକେ ବୁଝଲେ ବହୁତ ମଜା ଲାଗ୍ବା, ତମେ ନୂଆ ନୂଆ ଜିନିଷ୍ ମାନେ ବି ଜାନବ। ଠିକ୍ ଅଛେ ପିଲେ? ସତ୍ୟାଗ୍ରହ କେନ୍ ଲାଗି ଦରକାର ହେଲା ଆମକେ? ବୁଝିହେଲା? ସତ୍ୟାଗ୍ରହ କାଣା ହେଲା? ସତ୍ୟାଗ୍ରହ, ମୁଇଁ ଇଟା ଆଗରୁ କହୁଛେଁ, ସତ୍ୟାଗ୍ରହରେ ଦୁଇଟା ଜିନିଷ୍ ଅଛେ ପିଲେ, ସତ୍ୟ ଆରୁ ଅହିଂସା। କାଣା? ଅହିଂସା। ହେଲା, ନନ୍ ଭାଇଲେନ୍ସ। ସତ୍ୟ ଆର୍ ଅହିଂସା କେଁ ଯେ ଇମ୍ପୋର୍ଟାଣ୍ଟ ଏ, ଇ ଦୁଇଟା ଜିନିଷ୍ ଏକାର୍ ଆମକେ କେଁ ଯେ ଦରକାର ଥିଲା ସେ ଟାଇମ୍ରେ, ଇ ଜିନିଷ୍ ମୁଇଁ ନେକ୍ସଟ କ୍ଲାସ୍ ମାନଙ୍କରେ ବହୁତ ଭଲ୍ କିନା ବୁଝାବି। ତମେ ସବୁ କ୍ଲାସ୍ ଭଲ୍ କିନା କରି ଚାଲ ଆର୍ ପ୍ରାକ୍ଟିସ୍ କର। ଆର୍ ଇତାର୍ ନୋଟ୍ସ ତମକେ ଲିଙ୍କ୍ ଦେଇଦେବି ମୁଇଁ। କେନ୍ ଜିନିଷ୍ର ଲିଙ୍କ୍ ଦେବି ପିଲେ? ଟେଲିଗ୍ରାମ ଗ୍ରୁପ୍ ଆରୁ ହ୍ୱାଟ୍ସଅପ୍ ଗ୍ରୁପ୍ର ମୁଇଁ କାଣା କରିଦେବି? ଲିଙ୍କ୍ ଦେଇଦେବି। ସେନ ତମେ କାଣା କରବ? ଜଏନ୍ ହେଇଯିବ। ତ ଏ ସବୁର ଲିଙ୍କ୍ରେ ଜଏନ୍ ହେଇଗଲେ ତମକେ ସେନ ଇ ଜିନିଷ୍ର ନୋଟ୍ସ ମିଲିଯିବା। ଠିକ୍ ଅଛେ ପିଲେ, ନେକ୍ସଟ କ୍ଲାସ୍ ଆର୍ ବହୁତ ମଜେଦାରଟା ମାନେ ଆସବାର ଅଛେ। ତମେ ଭଲ୍ କିନା ପ୍ରାକ୍ଟିସ୍ କରି ଚାଲ, ଆରୁ ନୋଟ୍ସ ମାନେ ବନଉଥ ନା, ତେନେ ବି ମୁଇଁ ତମକେ ନୋଟ୍ସ ଦେବି, ଟପ୍ ନଚ୍ ଏକ ନମ୍ବର ନୋଟ୍ସ ଦେବି ଏକ୍ଜାମ୍ରେ ଲେଖବା ଲାଗି। ଠିକ୍ ଅଛେ ପିଲେ, thank you.